ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ମୁଇଁ ବଜ୍ର ଦାସ ଆପଣଙ୍କୁ ସ୍ୱାଗତ କରୁଛେ ମୋର ଗୋଟେ ମିନି ବ୍ଲଗ୍ରେ। ତ ଫିଲହାଲ କାଣା ଫ୍ରେଣ୍ଡସ୍, ମୁଇଁ ଟିକେ ଫ୍ରେଶ୍ ଫ୍ରାଶ୍ ହେଇକିନା ମୋର୍ ବାରି ଆଡ଼େ ପଲେଇ ଆଇଲି। ତ ବାରି ନଜରା ଟିକେ ଆପଣମାନଙ୍କୁ ମୁଇଁ ଦେଖଉଛେ। ତ ଇଆଡ଼େ ଦେଖି ପାରୁଥିବେ, ଇଟା ପାନ୍ ପତ୍ର ଯେନ୍ତା ହେଇଯାଇଛେ ଯେ ନେଇ କହନା। ଇଟା ପୁରା ସବୁଆଡ଼େ ଦେଖୁଛନ୍ ତ, ସବୁଆଡ଼େ ଇଟା ପାନ୍ ପତ୍ର ହେଇଯାଇଛେ। ତ ଫିଲହାଲ କାଣା କି ମାର୍କେଟକେ ଆମେ ନେଇ ଛାଡ଼ବା, ସବୁ କାଟି ଫାଟିକିନା ଫିକି ଦଉଛୁ, ମାନେ ସବୁଆଡ଼େ ପୁରା ବ୍ୟାପି ଯାଇଛେ। ଫିଲହାଲ ଇଆଡ଼େ ଦେଖୁଛନ୍, ଏଇଟା ଷ୍ଟାର ଫ୍ରୁଟ୍ ଅଛି, ଯେଟା କରମଙ୍ଗା ବୋଲିକିନା କୁହାଯାଏସି। ତ ମାର୍କେଟ ନେଇ ନ, ଇନ ସବୁ ଲୋକ୍ ଖାଇବା କି ଖାଏସନ୍, ନାଇଲେ ଯିଏ ନେବା କଥା ନେସନ୍। ତ ଫିଲହାଲ ଦେଖନ୍, ଲଙ୍କା ଗଛ ବି ଇଟା ଲଗା ହେଇଛେ, ଲଙ୍କା ମସ୍ତ ଫଲିଛେ ଦେଖନ୍। ବାପରେ, ଇଟା ଚାଣ୍ଟି ଦେଖୁଛନ୍ ତ, ଇଟା ମରେ ଦବା, ଏଇ ଚାଣ୍ଟି ଚାବଲା ବେଲେ। ଦେଖୁଛନ୍ ତ, ଲଙ୍କା ଗଛ ମସ୍ତ ଅଛେ। ଇଆଡ଼େ ଜାମ୍ ଫାମ୍ ହେଇକିନା ସବୁ ବାଇଗଣ ଫାଇଗଣ ଗଛ ହେଇକିନା ସବୁ ଇଟା ଲଗା ହେଇଛେ। ବାକି ମସ୍ତ ସବୁ ବଲନୁ, ଚାଷ କାମ ତ ଜାନିଛନ୍ ଆପଣମାନେ। ତ ଫିଲହାଲ ଗୁଟେ ଜିନିଷଟା ମୋର୍ ମାଇଣ୍ଡରେ ଆସୁଛେ ଫ୍ରେଣ୍ଡ, କାଣା କି ଆପଣମାନେ ଯେତ୍କି ବି ପାଠ ଶାଠ ଯେତେ ବି ପଢୁଛନ୍, ଯାହାକେ ବି ଯେନ୍ ପିଲାକେ ବି ପଚରାବେ ବୋଇଲେ ଲାଇଫରେ ତୁଇ କାଣା ହେବୁ ବୋଇଲେ ସେ କିଏ ବଲବା ମୁଇଁ ଡକ୍ଟର ହେବି, କିଏ ବଲବା ମୁଇଁ ଇଞ୍ଜିନିୟର ହେବି, କିଏ ବଲବା ମୁଇଁ ପାଇଲଟ ହେବି, କିଏ ବଲବା ମୁଇଁ ଆର୍ମି ହେବି, ଏଟସେଟ୍ରା ଏଟସେଟ୍ରା। ମାନେ ଯିଏ ଜାଣା ହେବା ବନିଛନ୍। କିନ୍ତୁ ଆଜି ତକ୍ ମୁଇଁ ନାଇଁ ଶୁନବାର୍ ଯେ କୌଣସି ଗୁଟେ ଲୋକ୍ ବି ନାଇଁ ମୁଇଁ ପାଠ ପଢିକିନା ଚାଷୀ ବନବି ବୋଲିକିନା। ତ ଆପଣମାନେ ଭାବି ଦେଖନ୍, ଯଦି ଚାଷୀ ଦୁନିଆନେ ନେଇ ଥିବା ଆର୍ ଚାଷ କାମ ନାଇଁ ହେବା ବୋଇଲେ କାଣା ଦୁନିଆ ରହେବା କେଁ? ତ ଫିଲହାଲ ଚାଷ କାମ କରବାଟା ଏତେ କଷ୍ଟ କି ଏତେ ପ୍ରେଷ୍ଟିଜ ଲୁଜ୍ ହେଇଯାଉଛି ଯେ କିଏ ଗୁଟେ ବି ନାଇଁ କହେବାର୍ ଆଜି ତକ୍ ଯେ ମୁଇଁ ମାନେ ପାଠ ପଢିକିନା ଚାଷୀ ବନବି ବୋଲିକିନା। ତ ଫିଲହାଲ ଆପଣମାନେ କମେଣ୍ଟ କରିକିନା କହନ୍, କାଣା ଚାଷ କାମ କଲେ କାଣା ପ୍ରେଷ୍ଟିଜ ଲୁଜ୍ ହଉଛି କି ଚାଷ କାମଟା ଏତ୍କି ମାନେ କମଜୋରି କାମ କି ପ୍ରେଷ୍ଟିଜ କାର ଚାଲିଯିବା କି? ତ ଆପଣମାନେ କମେଣ୍ଟ କରିକିନା କହନ୍ ଯେ ଆକ୍ଚୁଆଲି କେନ୍ ଜିନିଷଟା ଠିକ୍।